ନମସ୍କାର, ସବିତା ରିଟୁ ଦୁନିଆରେ ସ୍ୱାଗତ। ମୁଇଁ ସବିତା। ଆଜି ଆପଣମାନଙ୍କୁ ଲଞ୍ଚର ଗୁଟେ ରେସିପିଟେ ସେୟାର କରମି। ଦେଖୁନ୍, ଇଟା ଖଟା ମିଠା ଗୁଟେ ରେସିପିଟେ ସେୟାର କରମି, ଯେନ୍ଥିର୍ ଲାଗି ମେନ୍ ଜିନିଷ୍ ଲାଗ୍ବା ଆମୁଲ, ଆମୁଲ ଠଡ଼କା। ଦେଖୁନ୍, ଆମୁଲ ଠଡ଼କାକେ ପାନି ବତରେଇ ଦେଇଛେଁ। ଆଉ ଇଆଡ଼ୁ କଞ୍ଚା ମିର୍ଚା ଲାଲଟା ଛଅଟା, 1 ଚାମଚ ଜିରା, ଲେସୁନ୍ କୁଲଦୁ, ସୁରସୋ 1 ଚାମଚ ଆଉ ଅଦା ଟିକେ ନେଇଛେଁ, ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମି। ତାପରେ କଡ଼େଇଟା ବି ବସେଇ ଦେଇଛେଁ ସିଆଡ଼େ। କଡ଼େଇ ଗରମ ହେଲାନ, ସେଥିରେ ସୁରସୋ ତେଲ୍ ଟିକେ ଦେଇଦେଲି। ତେଲ୍ ଗରମ ହେଲା ପରେ ତାରପରେ ଦେଖୁନ୍, ପଞ୍ଚଫୁଟନ୍ ଟିକେ ଏଥିରେ ଦେଇଦେଲି। ପଞ୍ଚଫୁଟନ୍ଟା ଫୁଟିଯିବା, ତାପରେ ହିଙ୍ଗୁ ଟିକେ ଦେଇଦେଲି। ମୁଇଁ ମେର୍ସିଙ୍ଗା ପତର୍ ରଖିଛେଁ ଧୁଇ ଧୁଆ କରି, ତାରପରେ ମେର୍ସିଙ୍ଗା ପତର୍କେ ଏଥିରେ ଦେଇଦେଲି। ଟିକେ ଭାଜିଦେମା, ଆଉ ଯେନ୍ ପେଷ୍ଟଟା ତିଆର୍ କରିଥିଲି ସୁରସୋ ଜିରାର, ସେଇଟାକେ ଦେଇଦେଲି। ପୁରାପୁରି ଗ୍ୟାସ୍ର ଫ୍ଲେମ୍ଟା ଲୋ କରିଥିବେ, ଆଉ ଟିକେ ଭାଜିଦେମା। ତାପରେ ହଲ୍ଦି ଟିକେ ଦେଲି। ହଲ୍ଦି ଦେଇକରି ଟିକେ ଭଲସେ ଭାଜିଦେମା। ଆର୍ ଯେନ୍ ଆମୁଲ ଠଡ଼କାଟା ମୁଇଁ ନେଇଛେଁ, ଏଟା ବେଶୀ ଖଟା ନାଇଁନ, ଦହିଟା ଖଟା ଅଛେ। ଆମୁଲ ଠଡ଼କା ତାମାନେ ଆମର୍ ଘରେ ଯେନ୍ ଦୁଇଟା ଗଛ୍ ଅଛେ, ସେ ଗଛ୍ ଗୁଟେ ଆମ୍ ତାମାନେ ଖଟା ଲାଗ୍ସି ଆଉ ଗୁଟେ ନାଇଁ ଲାଗେ। ସେ ଯେନ୍ଟା ଖଟା ବେଶୀ ନାଇଁ ଲାଗେ, ସେଥିର୍ ଯେନ୍ଟା ଠଡ଼କା କରିଛେଁ, ଏଥିର୍ ଆମ୍ର ଫ୍ଲେଭରଟା ଆଏସି, କିନ୍ତୁ ଏତେ ବେଶୀ ଖଟା ନାଇଁ ଲାଗେ ଏଟା। ତ ଦେଖୁନ୍, ସେଇ ଆମୁଲ ଠଡ଼କାକେ ଏଥିରେ ଦେଇଦେଲି ଆଉ ଗୁଡ଼୍ ଟିକେ ଦେଲି। ଆପଣ ଚାହିଁଲେ ଏଥିରେ ଚିନି ଦେବେ, ଯେହେତୁ ଆମେ ଖଟା ମିଠା ଦୁଇଟା ରହେବା, ସେଥିର୍ଲାଗି ଗୁଡ଼୍ଟା ଦେଲି। ଆଉ ଏଥି ଗୁଡ଼୍ଟା ମେଲ୍ଟ ହେବା ବୋଲି ପାଏନ୍ ଦେଲି। ଟିକେ ଟିକେ ଏନ୍ତିକରି ଘାଣ୍ଟି ଦେମା, ପାଏନ୍ କେତେ ଲାଗ୍ବା ଦେଖିକରି। ଯେହେତୁ ଆମର୍ ଠଡ଼କା, ଆମୁଲ ଠଡ଼କା ମାନେ ସବୁ ସଫ୍ଟ ହେବା, ଗୁଡ଼୍ଟା ବି ମେଲ୍ଟ ହେବା, ଆଉ ଟିକେ ଫୁଟ୍ବା, ସେ ଅନୁସାରେ ପାଏନ୍ ଦେବେ। ଦେଖୁନ୍, ଏଥି ନୁନ୍ ଆମେ ନୁହେଁ ଦଉଁ ତେଲ୍, ନୁନ୍ଟା ନିଜର୍ ସ୍ୱାଦ ଅନୁସାରେ ଦେବେ। ମୁଇଁ 1 ଚାମଚ ଆଉ ଟିକେ ଯାକେ ନୁନ୍ ଦେଇଦେଲି। ଆଉ ଟିକେ ଭଲସେ ମିଶେଇ ଦେଇକରି ଗୁଟେ ଥାଳିଟେ ଏଥିରେ ଆମେ ଢାପିଦେମା, ଯେନ୍ଟାକି ଏଟା ଫୁଟିଯିବା। ଆଉ ଇଆଡ଼େ ଦହିକେ ଦେଖୁନ୍, 1 କପ୍ ଦହିକେ ମୁଇଁ ଭଲସେ ଫେଟି ଦେଇଛେଁ, ଏଟା ବି ଫୁଟିଗଲାନ। ତ ଏଟାକେ ଗ୍ୟାସ୍କେ ଅଫ୍ କରିଦେମା। ତାପରେ ଟିକେ ଥଣ୍ଡା ହେଇଗଲା ପରେ ତାପରେ ଯେ ଆମେ ଦହି ଦେମା, ନାହେଲେ ଦହିଟା ଫାଟିଯିବା। ଦହି ଦେଲା ପରେ ଆଉ ଫୁଟାବାର୍ ନାଇଁନ। ଦେଖୁନ୍, ଏଟା ଭଲସେ ମିଶେଇଦେମା। ଦହି ଦେଲା ପରେ ଆମେ ଏଥିରେ ଆମେ ଜିରା, ଯେନ୍ଟା ଭଜା ଜିରା ଗୁଣ୍ଡ ଏଥିରେ ଟିକେ ଦେମା। ଆଉ ମିର୍ଚା ଗୁଣ୍ଡ ଚାହିଁଲେ ବି ଆଉ ଟିକେ ଭଜା ମିର୍ଚା ଗୁଣ୍ଡ ବି ଦେଇଦେବେ। ଆଉ ରେଡ଼ି ହେଇଗଲା ଆମର୍ ଆମୁଲ ଠଡ଼କା ଆଉ ଦହିର ଖଟା। ବହୁତ ହି ବଢ଼ିଆ ଲାଗୁଥିଲା। ଆମେ ଖାଇସାରିଲୁନ। ତ ଏଇଟା ମୁଇଁ ଭିଡ଼ିଓଟା କରିଥିଲି, ତ ଆଜି ସେୟାର କରିଦେମି ବୋଲି ଭାବଲି। ଦୁଇ ତିନିଟା ଆଜି ଭିଡ଼ିଓ ଭଏସ୍ ଓଭର୍ କରମି। ତ ଆଜି ଗୁଟେ ଆମୁଲ ଠଡ଼କା ଆଉ ଦହିର ରେସିପିଟା ଆପଣମାନଙ୍କୁ ସେୟାର କଲି। ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଆଉ ନେକ୍ସଟ ଆଉ ଗୁଟେ ଯେନ୍ଟା ରେସିପି କରିଛେଁ, ସେଇଟା ଆପଣମାନଙ୍କୁ ଫିର୍ ସେୟାର କରମି। ରହିଲି, ନମସ୍କାର।